ନମସ୍କାର, ସ୍ନେହା you Sambalpuri blog ଅନୁ କିଚେନ୍‌ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜି ବନାମା ମିକ୍ସ ତରକାରୀ। ତ ମୁଇଁ ଏଇଟା ଗୁଟେ କଢ଼େଇ ବସେଇ ଦେଇଛେଁ। 1 ଚାମଚ ତେଲ୍ ଦେଇଛେଁ ଏନେ। ଆଉ ପରିବାରେ ନେଇଛେଁ ଫୁଲକୁବି, ଆଲୁ ଆଉ ଝୁଡ଼ଙ୍ଗ ଆଉ ଟିକେ ବାଇଗଣ। ଯଦି ଆଉ ବି ପରିବା ପକାବେ, ମୋର୍ ପାଖେ ଏତେ ପରିବା ଥିଲା ତ ମୁଇଁ ଏତେ ପରିବା ପକେଇଛେଁ। ଆପଣ ପାଖେ ଯଦି ଥିବା ତ ଆଉ ବି ପରିବା ପକେଇ ପାରବେ ଆପଣଙ୍କର ପସନ୍ଦରେ। ଆଉ ଟିକେ ଫୁଟଣ ଜିରା ଦେଇଛେଁ। ଆଉ ଏଟା ଅଦା ଟିକେ ଦେଇଛେଁ। ଏଇଟା ମୁଇଁ ପରିବାକେ ଭାଜି ଦଉଛେଁ ସିଝବାର୍ ତକ୍। ଯଦି ଚାହେବେ ପରିବାକେ ଛାନି ବି ପାରବେ। ମୁଇଁ ଏଟା କମ୍ ତେଲ୍‌ରେ ହିଁ ତରକାରୀଟା କରୁଛେଁ, ତ ମୁଇଁ ନର୍ମାଲ୍ ଭାଜି ଦଉଛେଁ। ଏଟା ସିଝବାର୍ ତକ୍ ମୁଇଁ ଢାବି ଦେଇଛେଁ। ମସଲାରେ ନେଇଛେଁ ଏଟା ହଲ୍ଦି, ଜିରା, ଧନିଆ, ସୋରଷୋ, ବହୁତ କମ୍। ମିର୍ଚା ତିନିଟା, ଲେସୁନ୍। ଏଟା ମୋର୍ ଭାଜଲାଟା ଏଟା ସାଇଡ଼୍‌ରେ କାଢ଼ି ଦେଇଛେଁ। ଗ୍ୟାସ୍ ଅନ୍ କରିନି, ଏବେ କିଛି ତେଲ୍ ଦେମି। କମ୍ ତେଲ୍ ଦେବି, ବେଶୀ ତେଲ୍ ଦେବିନି। ଯେ ମସଲା ମୁଇଁ ନେଇଥିନି, ତାରୁ ବି ମୁଇଁ କମ୍ ମସଲା ନେଇଛେଁ। ଯେତେ ମସଲା ଦରକାର, ଯେତେ ପରିବାରେ ଲାଗ୍‌ବା, ସେନ୍ତା ହି ମସଲା ନେବେ। ମୋର୍ କମ୍ ପରିବା ତ ମୁଇଁ କମ୍ ମସଲା ନେଇଛେଁ। ମସଲାଟେ ମୁଇଁ କଷିଥିନି, ଏବେ ମସଲା ବି ହେଇଗଲାନ। ତ ଏଟା କିଛି ଟମାଟୋ କାଟିଥିଲି ତ ପେଷ୍ଟ କରିଦେଇଥିଲି, ଦେଇଛେଁ ଏଟା ଟମାଟୋ। ଟମାଟୋର କଞ୍ଚା ବାସ୍ନା ଯିବାର ତକ୍ ଏଟା ଭାଜିଦେମି। ଏବେ ଯେନ୍ ଭାଜିଥିନି ପରିବାକେ ଆଡ଼୍ କରୁଛେଁ। ଆଉ ଟିକେ 2 ମିନିଟ୍ ତକ୍ ଭାଜିଦେମା। ଆଗରୁ ସିଝି ଯାଇଛେ, ଏବେ ଟିକେ ମସଲାରେ ଭଲ୍ କରି ମିକ୍ସ କରିଦେମା ଟିକେ। ଭଲସେ ଭାଜି ବି ହେଇଗଲା ଏବେ। ତ ପାଣି ଦଉଛେଁ ମୁଇଁ ଏବେ। ଯେତି ଗ୍ରେଭି ରଖ୍‌ବେ, ସେନ୍ତା ହି ପାଣି ଦେବେ। ବେଶୀ ପାଣିଆ ହେଇଗଲେ ଭଲ୍ ଲାଗିବନି ତରକାରୀ, ତ ମୁଇଁ ବେଶୀ ପାଣି ଦେଇନି, କମ୍ ଦେଇଛେଁ ପାଣି। ଆର୍ ବହୁତ କମ୍ ତେଲ୍ ମସଲାରେ ତରକାରୀଟା ହେଇଛେ। ଏଟା ଟିକେ ଟେଷ୍ଟ ଲାଗି କାଜୁ ଟିକେ ଥିଲା ତ ପେଷ୍ଟ କରିଥିଲି, ଦେଇଛେଁ। ବହୁତ ବଢ଼ିଆ ଟେଷ୍ଟ ବନସି ଏନ୍ତା ସାଧା ନର୍ମାଲି ତରକାରୀ। ଏନ୍ତା ଯଦି ବନାଇଲେ ଟ୍ରାଏ କରିବେ। ଆଉ ଭିଡ଼ିଓଟା ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗ୍‌ବା ବୋଲେ ଲାଇକ୍ ଟିକେ କରିଦଉନ୍, ସେୟାର କରୁନ୍, ସବସ୍କ୍ରାଇବ୍ ଟିକେ କରିଦେବେ। ପାଖେ ଯେନ୍ ବେଲ୍ ଆଇକନ୍ ଅଛେ ତାକେ ଦବେଇ ଦେବେ, ତ ମୋର୍ ଅଲ୍ ଭିଡ଼ିଓଟା ଆପଣମାନେ ପାଇପାରବେ। ତ ଏବେ ରେଡ଼ି ହେଇଗଲା ମୋର୍ ମିକ୍ସ ତରକାରୀ। ବହୁତ କମ୍ ସମୟରେ ବହୁତ ବଢ଼ିଆ ଟେଷ୍ଟି ତରକାରୀ। ରହେଲି।